ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇ ବ୍ଲଗ୍ସଟା ଥିଲା ଗଲା ରବିବାର ଦିନର ବ୍ଲଗ୍ସ ଏ। ଆଉ ଇନୁ ଆମେ ଦେଖୁନ୍ ରେଡ଼ି ହେଇଯାଇଥିଲୁ ମୋର୍ ମା ଘରକେ ଯିବାର୍ ଲାଗି। ଆଉ ଆମେ ପହଞ୍ଚି ବି ଯାଇଥିଲୁନ ମୋର୍ ମା ଘରକେ। ଏଇଟା ମୋର୍ କାକା ଘରକେ ଆମେ ଯାଇଥିଲୁ। ଆଉ ଏଇଟା ମୋର୍ ନାନୀର ଝି ଏ, ହାଏ କହୁଛେ ଦେଖୁନ୍। ଆଉ ଆଉ ଇନୁ ଦେଖୁନ୍, ଆମର୍ ନିନି। ଏଇଟା ଦେଖୁନ୍, ମୋର୍ କାକା ଘରନୁ ଅଛୁ ଆମେ। ଆଉ ବେଶୀ କିଛି ଆପଣମାନଙ୍କୁ ନାଇଁ ଦେଖେଇ, ବେଶୀ ଲଙ୍ଗ୍ ବ୍ଲଗ୍ସ ନାଇଁ, ସର୍ଟ ହିଁ ଅଛେ। ଆଉ ଇନୁ ଦେଖୁନ୍, ଇଟା ମୋର୍ କାକା ଘରର୍ ବାରିଆଡ଼େ କିନି ପନିପରିବା ଜଗା ହେଇଥିଲା। ଇଟା ଆମର୍ ଖେତ୍ ବି, ଇନୁ କିନି ପନିପରିବା ଜଗାସନ୍, ଖେତ୍ ବି ଏ ଇଟା ଆମର୍। ଆଉ ଇନୁ ଦେଖୁନ୍, ସବୁ ପ୍ରକାର ଗଛ୍ ଅଛେ, ଫଲ୍ ଗଛ୍ ଅଛେ, ମାଜା ଗଛ୍ ଅଛେ, ମୁନଗା ଗଛ୍ ଅଛେ, ଆମ୍ ଗଛ୍ ଅଛେ, ସବୁ ଅଛେ ଇନୁ। ଆଉ ଫ୍ରେଶ୍ ଫ୍ରେଶ୍ ପନିପରିବା ବି ଜଗା ହେଇଛେ, ବାଇଗଣ, ଟମାଟର, ଶାଗ୍, ଏନ୍ତା କରି ସବୁ ପ୍ରକାରର ଅଛେ। ଆଉ ଇନୁ ଆମର୍ ବାବୁ ଆଉ ନିନି ଦେଖୁନ୍ ଟିକେ ଖେଲୁଛନ୍। ଆଉ କିନି ବାହାରେ ଥିଲା ଛୁଆମାନେ ନା ଗାଁକେ ଗଲେ ଟିକେ କିନି ଖେଲା କୁଦା କରବାର୍ ଲାଗି ମନ୍ କରସନ୍। ଆଉ ଆଗକେ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ଆଉ ଇନୁ ଦେଖୁନ୍, ଗୋଟେ କୁଆଁଟେ ଅଛେ, ବହୁତ ବଡ଼ କୁଆଁଟେ ଅଛେ। ଆଉ ତାର୍ ପରେ ଏଇଟା ଦେଖୁନ୍, ଫ୍ରେଶ୍ ଫ୍ରେଶ୍ ଧନିଆ ପତର୍ ଇଟା ଜଗା ହେଇଛେ ଦେଖୁନ୍। ଆଉ ଏଇଟା କିନି ଦେଶୀ ଧନିଆ ପତର୍ ଏ। ଆଉ ତାର୍ ପରେ ଏଇଟା ଆମେ କୋବି, ଯେନ୍ କୋବି ବେର୍ ଅଛେ କିନି, ହେନୁ ଇଟା ଆମେ ବୁଲୁଛୁଁ। ଦେଖୁନ୍, ସବୁଆଡ଼େ ଟିକେ ଟିକେ ବୁଲୁଛୁଁ। ଆଉ ଆମେ ଯେଭେ ବି ଗାଁକେ ଗଲେ ନା ହେନ୍ତା କରସୁଁ, କେନୁ କାଣା ଅଛି କହିକିରି ଟିକେ ବୁଲାବୁଲି କରସୁଁ ଇଆଡ଼େ ସିଆଡ଼େ। ଭଲ୍ ଲାଗ୍ସି ସବୁ ଜିନିଷ୍ ଦେଖବାର୍ ଲାଗି। ଆଉ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ଆଉ ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ତେଲେ ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ଥିର୍ ଲାଗି କି ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା ଯେନ୍ ବି ଭିଡିଓ ମୁଇଁ ଛାଡ଼ମି। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ। ତାର୍ ପରେ ଏଇଟା ବୁଲାବୁଲି କରିକରି ଦେଖୁନ୍ ଆସ୍ଲୁନ। ଆମର୍ ବାବୁ, ମୁଇଁ ଆଉ ପ୍ରିୟାଂଶୀ ଇଟା ବୁଲୁଛୁଁ। ଆଉ ତାର୍ ପରେ ଇନୁ କିନି ମୋର୍ ନାନା ଇଟା ଇନୁ ଥିଲା, ହାଏ କହୁଥିଲା ହେଟା। ଆଉ ଇଟା ଦେଖୁନ୍, ତାର୍ ପରେ ମୋର୍ ମା ଘରକେ ପଲେଇ ଆସିଥିଲି। ଇଟା ସନ୍ଧ୍ୟା, ସକାଲେ ମୋର୍ କାକା ଘରନୁ ରହେଲୁ, ଆଉ ଇଟା ସନ୍ଧ୍ୟାରେ ମୋର୍ ମା ଘରକେ ଆସ୍ଲି। ଆଉ ଇନୁ କିନି ବାବୁ ଆଉ ପ୍ରିୟାଂଶୀ ଲାଗି ପଡ଼ିଛନ୍ ଖେଲବାର୍ ଲାଗି। ଆଉ ଦେଖୁନ୍, ଆଉ ଯେଭେ ବି ଗଲେ ନା ଏନ୍ତା ହିଁ କରସନ୍। ବାବୁ ଆଉ ପ୍ରିୟାଂଶୀ କିନି କଲେ କି ଖାଲି ଖେଲା କୁଦାରେ ଲାଗି ପଡ଼ସନ୍। ଇନୁ କିନି ସମ୍ବଲପୁରରେ ଟିକେ ଖେଲା କୁଦା ନାଇଁ କରିପାରନ୍। ଆଉ ଘରେ ସବୁବେଲେ ରହିଯାଏସନ୍ ବେଲେ କିନି ଟିକେ ଇଆଡ଼୍ ସିଆଡ଼୍ ହେଇଯାଏସନ୍। ଆଉ ବାହାରେ ତ ରହେଲେ ହେନ୍ତା ହିଁ ହେସି। ଗାଁର ପରିବେଶ୍ ବହୁତ ଅଲଗା ଏ, ଆଉ ବାହାରର ପରିବେଶ୍ ବହୁତ ଅଲଗା ଏ। ତାର୍ ପରେ ଇନୁ ଦେଖୁନ୍, ମୋର୍ କାକାର ପୁଅ ଇନୁ ବୁନୁଛେ ସମ୍ବଲପୁରୀ ଶାଢ଼ୀ, ଯେନ୍ଟା କି ହାଥେ ଯେନ୍ ତାର୍ ମାନେ ବୁନସନ୍। ଇଟା ମଙ୍ଗା ଗାଡ଼ିଛେ ଆଉ କିନି ଇନ ସମ୍ବଲପୁରୀ ଶାଢ଼ୀ ବୁନୁଛେ ଦେଖୁନ୍। ଇଟା ଯେନ୍ ବିନା ଧଡ଼ି ବାଲା କିନି ସମ୍ବଲପୁରୀ ଶାଢ଼ୀ ଇଟା ବୁନୁଛେ। ଆଉ ହାତ୍ ବୁନେଇ ଯେନ୍ କହେସନ୍ କିନି, ହାତେ ଏନ୍ତା ବୁନସନ୍ ମଙ୍ଗା ଗାଡ଼ିକିରି। ଦେଖୁନ୍, ପୁରା ଆପଣମାନଙ୍କୁ ଲାଇଭ୍ ଦେଖେଇ ନଉଛେଁ କେନ୍ତା ସମ୍ବଲପୁରୀ ଶାଢ଼ୀ ବୁନସନ୍ ଯେ। ବାକି ଆମେ ଭୁଲିଆ ନାଇଁସି କି ମିହିର୍ ନାଇଁସି, ଫିର୍ ବି ସମସ୍ତେ ଆଜିକାଲି ସମ୍ବଲପୁରୀ ଶାଢ଼ୀ ବୁନାବୁନି କଲେନ। ଆଗରୁ ତ ମିହିର୍ ମାନେ ଖାଲି କରୁଥିଲେ। ଆଉ ଏଇଟା ଦେଖୁନ୍, ମୋର୍ କାକାର ପୁଅ କିନି ଏଥି କାଁ କରସୁ ବୋଲିକିରି କହେଲି ବେଲେ, ଏଥିରେ ମୁଇଁ ସୂତା ଗୁରହାସି ବୋଲିକିରି କହେଲା। ଯେନ୍ ଯେନ୍ ବି ସମ୍ବଲପୁରୀ ଶାଢ଼ୀ ବୁନଲେ କିନି ଯାହା ଯାହା ବି ଦରକାର ହେସି, ଏଇଟା ସବୁ ରଖିଛେ ସେ। ଏଇଟାକେ କାଣା ଗୁଟେ କହେସନ୍ ବେଲା, ବାକି ମୋର୍ ମନେ ନାଇନ। ଆଉ ଏଇଟା ଦେଖଉଥିଲା, ଏଇଟା ସେ ମୋର୍ କାକାର ପୁଅ ସମ୍ବଲପୁରୀ ଶାଢ଼ୀ ବୁନସି, ବାକି 2 ଦିନେ ଗୁଟେ ଶାଢ଼ୀ ବୁନି ପକାସି। କେବେ କେତେ ଦିନେ ବୁନସୁ ବୋଲିକିରି କହେଲି ବେଲେ, 2 ଦିନେ ଗୁଟେ ସମ୍ବଲପୁରୀ ଶାଢ଼ୀ କମ୍ପ୍ଲିଟ୍ ହେଇଯାଏସି ବୋଲିକିରି କହୁଥିଲା। ଆଉ ଶାଢ଼ୀଟା ବି ବହୁତ ବହୁତ ଭଲ୍ ଦିଖୁଥିଲା। ତାର୍ ପରେ ମୁଇଁ ଇଟା ଦେଖୁନ୍, ଏନ୍ତା କରସନ୍ କା ବୋଲି ଇଟା କିନ୍ଦ୍ରା କୁନ୍ଦ୍ରି ବି କରୁଥିଲି। ଆଉ ବ୍ଲଗ୍ସଟା ବେଶୀ ଲଙ୍ଗ୍ ନାଇନ। ଆଉ ଭିଡିଓ ବ୍ଲଗ୍ସକେ ଲାଷ୍ଟ ଯାକ୍ ଦେଖିବେ, ସ୍କିପ୍ ନାଇଁ କରବେ ପ୍ଲିଜ୍। ଆଉ ଦେଖୁନ୍, ଏନ୍ତା ନଥିଲା ବ୍ଲଗ୍ସଟା। ରହିଲୁ।